ଦବା ଦେ। କେନ୍ତେ ଗୋ ଇଆଡ଼େ। ଆଡ଼େ ଦେଖ। ଆର୍ ମୋର୍ ଗୋଡ଼ ତ ଦନ୍ଦନେଇ ଯାଉଛେ। କାଦୋ କୁଦା କରି ଅଛନ୍ ନ ଇଟା। ଟିନେ ନେ ନିଜେ। ସୋ ହେଲୋ ଗାଇସ୍, ଜୟ ମା ସମଲେଇ। ଫେର୍ ଥରେ ନୂଆ ବ୍ଲଗ୍‌ରେ ତମକେ ମାନକେ ମୋର୍ ସ୍ୱାଗତ। ଆଉ ଆଜିର ବ୍ଲଗ୍ ବହୁତ ଭଲ୍ ହେବାର ଅଛେ, ବହୁତ ଖତରା ହେବାର ଅଛେ। କାଏଁ ଯେ କି ବେଲେ ଆଜକା ଆମର ଚୁଆଁ ଗୁଟେ ଅଛେ, ଆଉ ସେ ଚୁଆଁକେ ମୁଇଁ ଇଟା ମେସିନ୍ ଲଗେଇ ଆସିଲିନ ଆଉ ଝୁରି ଧରମୁ। ତ ଇଟା ଦେଖି ପାରୁଥିବ ସେ ଚୁଆଁ, ଦେଖ ଇଟା, ଇଟାକେ ଅଟାବାର ଅଛେ। ସିଆଡ଼େ ମେସିନ୍ ଦେଖ, ଇଟା ନଲ୍ ନୁଲା ସବୁ ଖଇନିନ। ତ ସକାଲର 8 ବାଜିଛେ, ଚାଲ ଘଣ୍ଟେ 2 ଘଣ୍ଟା ଲାଗ୍ବା ପାଏନ୍ ଲଗାବାର୍‌କେ। ଚାଲ ପାଏନ୍ ଲଗେଇଦେମା ଆର୍ ବ୍ଲଗ୍‌ରେ ଲାଗି ରହ, ଝୁରି ଧରମା ସବେ, ଝୁରି ଧୁରା ଧୁରା ବି ପଠେଇଦେମି ତମକେ। ଜୟ ମା ସମଲେଇ। ସୋ ହେଲୋ ଫ୍ରେଣ୍ଡସ୍, ତ ଏବେ ମେସିନ୍ ଚଲାବାର ଷ୍ଟାର୍ଟ ହେଇଗଲାନ। ଆଉ ଦେଖେଇ ଦଉଛେଁ, ଇଆଡ଼େ ପାଏନ୍ ପଡୁଛେ ଦେଖ, ଇଆଡ଼େ ପାଏନ୍ ପଡୁଛେ ଦେଖ, ଇଟା ମେସିନ୍ ଲଗେଇଛେଁ ମୁଇଁ। କେତେ ରିସ୍ ପାଏନ୍ ବାହାରୁଛେ ଦେଖ ଇଟା। ଇଟା ମଟର ଲାଗିଛେ, ଆଉ ପାଏନ୍ ବାହାରୁଛେ, ଆଉ ଚୁଆଁ ଅଟଲେ ଫେର୍ ଝୁରି ଧରମୁ ଇହାଦେ। ଆଉ ଏଟା ସେ ଚୁଆଁ ଦେଖ। ସୋ ଗାଇସ୍, ଦେଖି ପାରୁଥିବ ଏଇଟା ସେ ଚୁଆଁ, ଝୁରି ମାନେ ଟିକେ ଟିକେ ମିଲମିଲଉଛନ୍। କେତେ ଅଛନ୍ ଯେ ଜନା ନି ପଡ଼ବାର୍, ଲେକିନ୍ ବହୁତଟେ ଝୁରି ବାହାରସନ୍ ଏଥି, ଦୁଇ ତିନ୍ ଝୁରି ବାହାରସନ୍ ବି। ଇ ବର୍ଷ କେତେ ବାହାରବେ ଯେ କହି ନି ହୁଏ। ଟିକେ ଦେଖ, ଏଟା ନଲ୍ ଲାଗିଛେ ଦେଖ, ପାଏନ୍ ଅଟୁତାଲ୍। ତ ବ୍ଲଗ୍‌ରେ ଲାଗି ରହ, କଣ୍ଟିନ୍ୟୁ ରହ। ଆଉ ଟିକେ ଅଛେ ତାହେଲେ ଦେଖ, ପାଏନ୍ ଲଗେଇଥିନି। ଆଉ ଅଧା ଘଣ୍ଟା ଲାଗ୍ବା ପାଏନ୍ ଅଟବାର୍‌କେ, ତାପରେ ଝୁରି ଧରମା। ବ୍ଲଗ୍‌ରେ ଲାଗି ରହ। ଆଉ ତମକେ ପଠେଇଦେମି ଝୁରି ଧରବାର୍, ଦେଖବା କେଁ କେଁ ଝୁରି ବାହାରବେ ସବୁ ଦେଖାମି। ଏ ଦେଖ, ପାଏନ୍ ବାହାରୁଛେ ଦେଖ। ସୋ ହେଲୋ ଗାଇସ୍, ଏବେ ଘରକେ ମଶାରୀ ଗୁଟେ ଆଉ ଥପି ଗୁଟେ ନେଇଯାଉଛେଁ, ତ ସେଥି ଝୁରି ମାରମା। ତ ଚାଲ ଯିମା ଏବେ ଘରକେ ଟିକେ ଯାଉଁ। ଆଉ କାମ ବି ଚାଲିଥିଲା ଖେତେ, ପାଏନ୍ ବୁଲଉଥିନି ଆଉ ସାର୍ ଦଉଥିନି। ସୋ ଫାଇନାଲି ଏବେ ଚୁଆଁ ଅଟି ଗଲାନ, ଏଇଟା ମୋର୍ ବୁଆ ଧରିଛେ ଦେଖ, ପାଏନ୍ ଲଗଉଛୁଁ, ଆଉ ଟିକେ ନ ଅଛେ। ଆଉ ବଲିଆ ପଟେ ଧରଲି ନ, ଦେଖେଇ ଦଉଛେଁ। ଏ ବଲିଆ ଆଜି। ସୋ ଗାଇସ୍, ଦେଖ କେଡ଼େ ବଲିଆ ଗୁଟେ ଦେଖ, ବହୁତ ବଡ଼ ହେଇଛେ, ସାପ୍ ଲେଖେନ୍ ଦିଶଛେ। ଏ ବା ଟେଙ୍ଗେ ଟେଙ୍ଗେ କରୁଛି ରେ, ପକ୍କା ଅଛି। ଆର୍ ଜହ ପାଏନ୍ ନାଇଁ ନ, ଟିକେ ନ ଅଛେ। ହଏ। ନାହେଲେ ଧରି ନି ହୁଏ, ଛୁଆ ମାନକୁ ଗିରଲେ। ଦେ, ଦେ, ଡବା ଦେ। ଆଦି, ଆଦି, ଡବା ଧର, ଧର, ଧର। ଡବା ଦେ। କେନ୍ତେ ଗୋ ଇଆଡ଼େ। ଦେ, ଦେ। ନହେଲେ ମତେ କାहे କରବେ ରେ? ସୁଟିଂ କର, ଭିଡ଼ିଓ ବାଲା ତ ହେ। ଦେଖି ଦେ, ଟିକେ ଦେଖି ଦେ। ଦେଖି ଦେ, ଦେଖି ଦେ। ସୋ ଗାଇସ୍, ଦେଖ, କେତେ ବଲିଆ ଆର୍ କେତେ ଝୁରି ଲାଗିଛନ୍। ସୋ ଗାଇସ୍, ଏବେ ଅଧା ଝୁରି ଧରି ସାରିଲୁନ ଆଉ ସାପ୍ ପଟେ ବାହାରଲା ଯେ ଡର ଲାଗି ଯାଉଛେ। ଆଡ଼େ ଦେଖ। ଆର୍ ମୋର୍ ଗୋଡ଼ ତ ଦନ୍ଦନେଇ ଯାଉଛେ। ଇଥି ଟିନେ ଝୁରି, ଅଧା ଟିନ୍, ଆର୍ ଇଥି ଅଧା ବାଲ୍ଟିନ୍। ହେଲୋ ଗାଇସ୍, ଆଜକା ଆମେ ମୋର୍ ବବା ସାଙ୍ଗେ ଝୁରି ଧରୁଥିନୁ, ଆଉ ଆମର୍ ଭଗାର୍ ଚୁଆଁ ବୋଲସନ୍ ଗୁଟେ ଚୁଆଁଟେ ଥିଲା, ଆର୍ ସେଟାକେ ଅଟେଇଥିନୁ। ଦେଖ କେଡ଼େ ବଲିଆ ପାଇଛୁଁ, ଆଉ ଇଟା ବାଲ୍ଟିନେ ଫେର୍ ଝୁରି ପାଇଛୁଁ ନା ବବା? ହଁ। ଆଜକା ନେମୁ, ଖାଏମୁ, ମସ୍ତ ଲାଗ୍ବା। ବହୁତ ଦିନ ନି ଖେଇଥିଲେ ଏନ୍ତା ନା ଛୋଟ ଛୋଟ ଝୁରି ମାନେ, ଆଉ ଏନ୍ତା ବଲିଆ ଝୁରି। ତ ଚାଲ ଯିମା ଖାଏମା, ବହୁତ ମଜା ଲାଗଲା। ମାଗି କାଦୋ ହେଇଯାଇଛୁଁ ଦୁହି ବାପୁ, ଦେଖୁଛ କେଁ ପୁରା। ଆଉ ଏନ୍ତା କାର ହେସୁଁ ଆମେ ମୋର୍ ବବା ସାଙ୍ଗେ ନା ବବା? ହଁ। ସୋ ଗାଇସ୍, ଏବେ ଝୁରି ଧରମୁ ଇହାଦେ। ଇଟା ସେ ଥପି ଥି ଲାଗିଛନ୍ ଯେ, ଇଟା ଛେଦେଇଥିନୁ ଯେ ଦେଖ କେନ୍ତା ଛଟକୁଛନ୍। ଇଟାକେ ଧରମୁ ଇହାଦେ, ବେଟମୁ ଗୁଟେ ଗୁଟେ କରି। କାଦୋ କୁଦା କରି ଅଛନ୍ ନ ଇଟା। ସୋ ହ୍ୟାଲୋ ଏଭ୍ରିୱାନ୍, ତ ଇହାଦେ ଆମେ ପଲେଇ ଆସିଲୁନ ଆମର୍ ଚୁଆଁ ନିକେ। ଇଟା ସେ ଆମର୍ ଚୁଆଁ ଦେଖ, ଇଠାନେ ଝୁରିକେ ଧୁଇମୁ ଆଉ ଭାଗ୍ କରମୁ, ମୋର୍ ବବା ସାଙ୍ଗେ ଅଛୁ ଆମେ। ଆର୍ କାଦୋ କୁଦା ହେଇଯାଇଛୁ, ଟେଙ୍ଗନି ପଟେ ମାରି ଦେଇଛେ ଯେ ତ ମୋର୍ ଗୋଡ଼ ଜଲେଇ ଯାଉଛେ। କାଣା କେ? ଇଟା ଆମେ ବନଉଛୁ, କେତେବେଲୁ ବନଉଛୁ, ବବା ବଡୁ ନା ଆବୋ। ଦେ ବବା, ଦେ, ପାନି ଦେ। ସୋ ଗାଇସ୍, ଦେଖ, ଇଟା ସେ ଝୁରି ଧରଲା। ଇଟା ଧୁଉଛୁ ଇଟା। କେତେଟା ଭିଡ଼ିଓ ବନା। ହଁ, ହେଲା ଯେ ସଫା। ସଫା ହେଲା, ହେତି ରଖମା ଧର। ଇଟା ମାନକୁ ଅଲଗା ରଖିଦେମା। ହେଟା ଅଲଗା ରଖମା, ଇଟା ଆଗ ଧୁଇ ଦେ, ହେଟା ମାନକୁ ଧୁଇ ଦେ ଆଗ। କାଣା କେ? ହେ ବଡ଼ ବଡ଼ଟା ମାନକୁ। ବଡ଼ ବଡ଼ଟା ମାନକୁ ହେତି ଦେମା କେ? ହେ। ଇବା। ଇଟା ଠାନେ ଥିଲା ସାମାନ। ଆରେ। ସବୁ ଦେଇଦେମି ଦିଦି, କଥା ଶୁଣି ଶୁଣି। ଜରି ଗୁଟେ ସେଟେଲ୍ କରସି, ଜରି। ସେଟେଲ୍ କର। ନା ବାବୁ, ମୁଇଁ ଜରି ଦୁଇଟା ଆନିଥିଲେ ହେଇଥିତା। ତମର ବ୍ୟାକେ କାଦୋ ଲାଗିଛେ। ହଏ, ପାନି ଲୁକିଆ ଲାଗିନି। ମୋର୍ ଥି ଛୁଆଟା ଦୁଇଟା ଦେଇଥା। ଦେଖରେ ତ? ହଁ। ହେ ଜିଆ ପଡ଼ିବେ ଦିଦି। ହେଟା ଯେ, ହେ ଛୁଆଟା। ହଁ, ହେଟା ଯେ। ସୋ ହ୍ୟାଲୋ ଗାଇସ୍, ତ ଫାଇନାଲି ଏବେ ଝୁରି ଧରବାର୍ ସରଲା ଆଉର୍ ଝୁରି ଭାଗ୍ କରି ସାରଲୁନ। ଆଉ ଦେଖ, ଏଇଟା ମୁଇଁ ବାଲ୍ଟିନ୍ ଥି ନଉଛେଁ। ଆଉ ଘରକେ ଯିମା ଯେଉଁ ଖାଏମା ଆଜକା, ବହୁତ ମଜା ଲାଗ୍ବା, ଭଲ୍ ଲାଗ୍ବା। ବହୁତ ଦିନୁ ଏନ୍ତା କୁଟି ଝୁରି, ପୁଟିଆ ଝୁରି ନି ଖାଇତେ। ତ ଚାଲ, ଆଉ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଜୟ ମା ସମଲେଇ।